ପିଲାମାନେ, ଆଜି ନୂଆ ଅରୁଣିମା ବହିର ଆଉ ଗୋଟେ ଗପ ଶୁଣମା, ବଗ ଓ ବିଲୁଆ। ଗୋଟେ ବିଲୁଆଟେ ଥିସି। ସେ ବିଲୁଆ ନିଜକେ ବହୁତ ଚାଲାକ ବୋଲି ଭାବୁଥିସି। ଗୋଟେ ଦିନ ଯାଏସି ଯାଏସି ବଗ ଘରକେ ଯିବା ଆଉ ବଗକେ କହବା, "ବଗ ଭାଇ, ବଗ ଭାଇ।" ବଗ ଆସବା। "ହଁ ବିଲୁଆ ଭାଇ, କାଣା କହୁଛ? କାହିଁ ଆସିଛ ଆମର ଘରକେ?" କହବା। ତ ବିଲୁଆ କହବା, "ମୋର୍ ଜନ୍ମଦିନ ଅଛେ ଆଉ ତୁମେ ଆମର ଘରକେ ଯିବ, ବହୁତ ମଜା କର୍ମା, ବହୁତ ସ୍ୱାଦିଷ୍ଟ ଖାଦ୍ୟ ମୁଇଁ ତମକୁ ରାନ୍ଧିକିରି ଖୁଆମି" କହେସି। ତ ବଗ "ଠିକ୍ ଅଛେ, ମୁଇଁ ତୁମର ଘରକେ ନିଶ୍ଚୟ ଯିମି" କହବା। ତ ବିଲୁଆ ଯିବା ଆଉ କ୍ଷୀରି ରାନ୍ଧବା ଆଉ ଦୁଇଟା ଥାଳିରେ ବାହାର କରବା, ଚଉଡ଼ା ଚଉଡ଼ା ଥାଳିରେ ବାହାର କରବା ଆଉ ବଗକେ ଆଜି ଭକୁଆ ବନାମି ଭାବସି। ଯେତେବେଲେ ବଗ ଆସବା ତ "ଚାଲ ଖାଏମା" କହବା। ବିଲୁଆ ଚାଟି ଚାଟି ତା ଜିଭରେ କ୍ଷୀରି ଖାଏବା, ବଗ ତା ଥଣ୍ଟରେ ଖାଏସି। ତ କ୍ଷୀରି ଖାଇ ନାଇଁ ପାରେ। ଚଉଡ଼ା ଥାଳିରୁ କେନ୍ତା ଖାଏବା? ଖାଇ ନାଇଁ ପାରେ। ଦେଖୁଥିସି ବିଲୁଆ ଚାଟି ଚାଟି ସବୁ ଖାଇଦେଲାନ। ବଗ ବହୁତ ମନ ଦୁଃଖ କରବା, "ମୁଇଁ ତ ଖାଇ ନାଇଁ ପାରବାର୍" କହବା। ତ ବିଲୁଆ କହବା, "ବଗ ଭାଇ, ମୋରଟା ମୁଇଁ ଖାଇସାରିଲିନ, ତୁମେ ନୁହେଁ ଖ, ଦିଅ, ତୁମରଟା ବି ମୁଇଁ ଖାଇଦେମି" କହବା ବିଲୁଆ। ତ ବଗ "ହଁ ସ୍ନେହ, ତୁମେ ଖ, ମୁଇଁ ତ ଖାଇ ନାଇଁ ପାରିଲି, ମୋର୍ ଥଣ୍ଟ ତି ମୁଇଁ ଖାଇ ନାଇଁ ପାରିଲି" କହବା ଆଉ ମନ ଦୁଃଖ କରି ପଲାବା। କିଛି ଦିନ ଗଲା ପରେ ବଗ ଦିନେ ବିଲୁଆ ଘରକେ ଆସବା ଆଉ "ବିଲୁଆ ଭାଇ, ବିଲୁଆ ଭାଇ, ମୋର୍ ବି ଜନ୍ମଦିନ ଅଛେ, ତୁମେ ଆମର୍ ଘରକେ ଯିବ, ମୁଇଁ ତମକୁ ସ୍ୱାଦିଷ୍ଟ ଖାଦ୍ୟ ଖୁଆମି, ବହୁତ ମଜା କର୍ମା" କହେସି। ହେଲେ ବିଲୁଆ "ହଁ, ମୁଇଁ ନିଶ୍ଚୟ ଯିମି ତୁମର୍ ଘରକେ" କହେସି। ଆଉ ସ୍ୱାଦିଷ୍ଟ ଖାଦ୍ୟ ନାଁ ଶୁଣିକିରି ତାର୍ ପାଟିନୁ ପୁରା ଲାଳ ବୁହି ପଡ଼ୁଛି ଦେଖ। ତ "ନିଶ୍ଚୟ ଯିମି ତୁମର୍ ଘରକେ ବଗ ଭାଇ" କହେବା। ବେଲେ ବଗ ଯିବା, ସେ ବି ରାନ୍ଧବା କ୍ଷୀରି ଆଉ ସୁରେଇ ଦୁଇଟା ଥି ବାହାର କରବା, ଯେନ୍ତିର୍ ମୁହଁ ମାନେ ଛୋଟ ଛୋଟ ଥିସି। ସେଟା ଦେଖି ଦେଇକିରି ବିଲୁଆର ପାଟିରୁ ପୁରା ଲାହା ଥିପି ପଡ଼ୁଛେ। ତ ଖାଇବାର୍କେ ଚେଷ୍ଟା କରବା ବିଲୁଆ ଯେତେବେଲେ, ଖାଇ ନାଇଁ ପାରେ, ତାର୍ ପାଟି ଭିତରକେ ନାଇଁ ପଶେ। ସାମ୍ନାରେ ଯେତ୍କି ଲାଗିଥିବା ସବୁକେ ଚାଟି ଚାଟି ଖାଇଦେବା। ବଗ ତା ଥଣ୍ଟ ପୁରେଇକିରି ମସ୍ତ ଖାଏବା ଆଉ ବିଲୁଆକେ ଦେଖୁଥିସି। ବିଲୁଆ ତାହାକେ ଦେଖ୍ସି ଆଉ ଆଗର୍ କଥା ମନେ ପକାବା, ମୁଇଁ ବଗକେ ଘରକେ ଡାକିକରି ଏନ୍ତା ଥାଳିରେ ଦେଇଥିଲି, ବଗ ଖାଇ ନାଇଁ ପାର୍ଲା, ତା ଥଣ୍ଟରେ କେନ୍ତା ଖାଏବା? ଆଉ ସେଥିର୍ଲାଗି ମୋତେ ବଦଲା ନେଲା ଆଉ ମୁଇଁ ବହୁତ ବଡ଼ ଭୁଲ କଲି ବୋଲିକିରି କ୍ଷମା ମାଗ୍ବା ବଗନୁ ଆଉ ଏନ୍ତା ଭୁଲ ନାଇଁ କରେ ସାଙ୍ଗ କହେବା ଆଉ ଦୁଇ ଜଣ ଫେର୍ ସାଙ୍ଗ ହେବେ।